Hello friends, good morning. କବିତା ଫୁଟ୍ ଫୁଡ୍ ଚ୍ୟାନେଲ୍‌ରେ ମୁଇଁ ସ୍ୱାଗତ କରୁଛେଁ। ଆଉ ଆଏଜ୍ ମୁଇଁ ବନଉଛେଁ ମାଖନ୍ ଶାଗର ରେସିପି। ସେଥି ମୁଇଁ ଦଉଛେଁ ମାଖନ୍ ଶାଗ୍, ମାଖନ୍ ଖଣେ ଆଉ ଡୁଡ଼କା ଗୁଟେ। ଚଲୁନ୍ ଫେର୍ ଇଟାକେ ମୁଇଁ କାଟି କୁଟା କରି, ଧୁଇ ଧୁଆ କରି ରେଡି କରୁଛେଁ। ଶାଗ୍ ତ ଦେଖୁନ୍, ମୁଇଁ ଧୁଇ ଧୁଆ କରି ଆନି ଆସଲି କଢ଼େଇ ଥିକେ। ଏଖେନ୍ ମୁଇଁ ଗ୍ୟାସ୍ ଜଲେଇ ଦେବି ଆଉ ଶାଗକେ ବସେଇ ଦେବି। ଏଥି ମୁଇଁ ନୁନ୍ ଟିକେ ଦେଇଦେବି। ଏଥି ମୁଇଁ ସ୍ୱାଦ ଅନୁସାରେ ନୁନ୍ ଟିକେ ଦେଇ ଦଉଛେଁ। ଆଉ ଇଟାକେ ଏଖେନ୍ ମୁଇଁ ଟିକେ ଘାଟି ଦଉଛେଁ, ଆଉ ହେନୁ ଏଥିକେ ଢାପନି ଗୁଟେ ଢାପି ଦେବି। ଇଟାକେ ଏଖେନ୍ ମୁଇଁ ସିଝବାର୍ ଲାଗି ଛାଡ଼ିଦେବି 10-15 ମିନିଟ୍ ଲାଗି। ତାର୍ ମଝି ମଝିରେ ଟିକେ ଟିକେ ଘାଟି ଘାଟି ଦଉଥିବି। ଦେଖୁନ୍, ଶାଗଟା ସିଝିଗଲାନ ଏଖେନ୍। ଶାଗକେ ଏଖେନ୍ ମୁଇଁ ପରଝି ଦେବି। ଆଉ ପରଝାଥି ନେଇଛେ ମୁଇଁ ଲେସୁନ୍, ମର୍ଚି ଆଉ ହେଣୁଆ ଟିକେ। ଏଖେନ୍ ଶାଗକେ ମୁଇଁ ଅଲଗାଥି ବହରେଇ ଦେବି। ଦେଖୁନ୍, ମୁଇଁ ଶାଗକେ ଏଖେନ୍ ଗୁଟେ ଜାଗାରେ, ଅଲଗା ଜାଗାରେ ବହରେଇ ଦେଇଛେଁ ଆଉ ଗ୍ୟାସ୍ ଜଲେଇକି କଢ଼େଇଟା ବସେଇ ଦେଇଛେଁ। ଆଉ ତାରପରେ ମୁଇଁ ସୋରିଷ ତେଲ୍ ଟିକେ ଏଥି ଦେଇଦେବି। ତେଲଟା ଗରମ ହେଇଗଲାନ, ଏଖେନ୍ ମୁଇଁ ଏଥି ଦେଇ ଦଉଛେଁ ସୋରିଷ ଫୁଟନ୍ ଟିକେ, ତାରପରେ ଲେସୁନ୍ ଟିକେ ଦେଇ ଦଉଛେଁ, ତାରପରେ ଶୁଖା ମର୍ଚି ଦେଇଦେବି। ଲେସୁନ୍ ଦେଇ ଦଉଛେଁ ମୁଇଁ ଟିକେ ଏଥିକେ, ତାରପରେ ଶୁଖା ମର୍ଚି ଟିକେ ଫୁଟନ୍ ଦେଇଦେବି, ତାରପରେ ହେଣୁଆ ଟିକେ ଦେଇଦେବି, ଆଉ ହେତାକେ ମୁଇଁ ମିଶେଇ ଦେବି। ହେଣୁଆ ଟିକେ ଦେଇ ଦଉଛେଁ, ଆଉ ମୁଇଁ ମିଶେଇ ଦେବି। ତାରପରେ ଶାଗକେ ଏଖେନ୍ ମୁଇଁ ପରଜି ଦେବି, ଘାଟି ଦଉଛେଁ ଟିକେ। ଆଉ ଘାଟି କରି ମୁଇଁ ଶାଗକେ ଦେଇଦେବି ଏଖେନ୍। ଶାଗକେ ଦେଇକରି ଘାଟି ଦେବି ଏଖେନ୍, ସବୁଆଡ଼େ ମିଶେଇ ଦେବି ଶାଗକେ। ଶାଗଟା ପରଜି ହେଇଗଲା, ଆଉ ଶାଗଟା ବନିକିରି ବି ରେଡି ହେଇଗଲା। ଦେଖୁନ୍, ଶାଗଟା ମୁଇଁ ଏଖେନ୍ ଘାଟି ଦଉଛେଁ ଭଲ୍ କରି ତାକେ ମିଶେଇକିରି। ଦେଖୁନ୍, ଶାଗଟା ଏଖେନ୍ ମୁଇଁ ଇଟା ପରଜି ଦେଲି ଆଉ ଘାଟି ଦଉଛେଁ ଭଲ୍ କରି। ଆଉ ଇଟାକେ ଶାଗକେ ଟିକେ ଏନ୍ତା ପାତିଆଥି ଟିକେ ବିଲେଇ ଦେଲେ ଭଲ୍ ଲାଗ୍ସି। ଆଉ ତାକେ କଲର୍‌ଟା ବି କେନ୍ତା ଆସୁଛେ, ଭଲ୍ ଦେଖାଯାଉଛେ କଲର୍‌ଟା ବି। ଆଉ ଏନ୍ତା ଘାଟି ଦେମା ସବୁଆଡ଼େ ଭଲସେ ମିଶେଇ ମିଶେଇ କରି। ଶାଗଟା ବନିକିରି ଇଟା ଏଖେନ୍ ଆମର୍ ରେଡି ହେଇଗଲା। ଇଟାକେ ଏଖେନ୍ ବାଢ଼ିକି ମୁଇଁ ଦେଖଉଛେଁ ଗୁଟେ ଜାଗାରେ। ଶାଗଟା ବନିଗଲା, ଏବେ କଲର୍ ବି ଭଲ୍ ଦେଖାଯାଉଛେ। ଦେଖୁନ୍, ଟେଷ୍ଟି ଟେଷ୍ଟି ମାଖନ୍ ଶାଗ୍ ବନିକି ରେଡି ହେଇଗଲା। ତାର୍ କଲର୍‌ଟା ବି ବଢ଼ିଆ ଦେଖାଯାଉଛେ। ଆଉ ତାକେ ରାନ୍ଧିକିରି ବି ଆପଣମାନେ ଖାଏବେ ଆଉ କମେଣ୍ଟ କରିକି ଜନାବେ। ହେଣୁଆ ପଜନା ଯେନ୍ତା ହେଲେ ବି ଦେବେ, ଭଲ୍ ଲାଗ୍ସି ତାର୍ ବାସ୍ନାଟା। ଆଉ ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିବେ, ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ନି ଭୁଲବେ। ହେଲେ ସବସ୍କ୍ରାଇବ୍ ବଟନ୍ ପାଖେ ଯେନ୍ ବେଲ୍ ଆଇକନ୍ ଅଛେ, ସେଟା ବି ପ୍ରେସ୍ କରବେ, ହେଲେ ମୋର୍ ନୂଆ ନୂଆ ଭିଡ଼ିଓ ଆଗେ ପହଞ୍ଚବା ଆପଣମାନଙ୍କର ପାଖେ। ଆଉ ରହୁଛେଁ ଫେର୍, ମୁଇଁ ଫେର୍ ନୂଆ ନୂଆ ରେସିପି ସଙ୍ଗେ ଫେର୍ ଆସବି। ନମସ୍କାର।